ଆଉ ଗୁଟେ ନୂଆ ଭିଡିଓରେ ସ୍ୱାଗତ, ୱେଲକମ୍। ତ ଚାଲୁନ୍ ଦେଖମା, ଆଜି ଫେର୍ ନୂଆ ଡିଜାଇନର ପାଟ ଏଡେ ଆସିଯାଇଛେ। ଆଉ ଯେନ୍ଟା କି ଆମର ସୁମତି କଲରରେ ଅଛେ, ଗୁଟେ ୟୁନିକ୍ କଲର, ୟୁନିକ୍ ଡିଜାଇନରେ ଅଛେ। ଆଉ ଚାଲୁନ୍ ଦେଖମା, ଚାଲୁନ୍। ଚକ୍ର ଆଉ ଗଛର ଡିଜାଇନ ଅଛେ, ସୁମତିରେ ରେଡ୍ କଲର କମ୍ବିନେସନରେ ଅଛେ। ଆଉ ଯିଏ ବି ଅର୍ଡର କରବାର୍ ଲାଗି ଚାହୁଁଛନ୍ ଆମର ଶାଢ଼ୀ ମାନେ, ପାଟ ଶାଢ଼ୀ ମାନେ, ଆପଣ ମାନେ ସେ ନମ୍ବରରେ କଣ୍ଟାକ୍ଟ କରିକି ଅର୍ଡର କରିପାରବେ। ସ୍କ୍ରିନରେ ଯେନ୍ ନମ୍ବର ଦିଆ ହେଇଛି। ଆଉ ଯେନ୍ ଅନଲାଇନ୍ ରିସେଲର ମାନେ ଅଛନ୍, ରିସେଲିଂ କରୁଛନ୍, ଆମର ରିସେଲର ଗ୍ରୁପ୍ ଅଛେ, ସେ ଗ୍ରୁପରେ ଡେଲି ଅପଡେଟ୍ ଦିଆ ହଉଛି, ଆପଣ ମାନେ ଜଏନ୍ ହେଇପାରବେ ଆମର ସାଙ୍ଗେ। ଆଉ ଡେଲି ଅପଡେଟ୍ ଦିଆ ହଉଛି ସେ ଜାଗାରେ। ଯିଏ ଯିଏ ବି ଆମର ରିସେଲର ମାନେ ଅଛନ୍, ସେମାନେ ମାନେ କଣ୍ଟାକ୍ଟ କରିପାରବେ, ଯେନ୍ ସ୍କ୍ରିନରେ ନମ୍ବର ଦିଆ ହେଇଛି। ତ ଚାଲୁନ୍ ଦେଖମା ଶାଢ଼ୀ। ପୁରା ଅରିଜିନାଲ ପାଟ ଏ, ପିଓର ପାଟ ଏ। ଆଉ ଗୁଟେ ଜିନିଷ କି ଯେନ୍ ମାନେ ବି ଅନଲାଇନରେ କିନୁଛନ୍ ଆଉ କି ଦୁକାନ ମାନକୁ ବି କିନୁଛନ୍, ଆପଣ ମାନେ ଇ ଶାଢ଼ୀ ମାନେ ଯେନ୍ଟା କି ଅରିଜିନାଲ ପାଟ, କିଛି ନା ହେଲେ ବି 15,000 ଉପରକେ, କିଛି 16,000, 17,000, 18,000, 19,000 ତକ୍ ବି ଆପଣ ମାନେ ଘିନୁଛନ୍ ଯେନ୍ଟା କି ଅରିଜିନାଲ ପାଟ ମାନେ। କିନ୍ତୁ ଇ ଶାଢ଼ୀର ଦାମ ହେତ୍କି ନାଇଁ ହୁଏ, ଯେନ୍ଟା କି ଆମର କଷ୍ଟିଂ ରହୁଛେ, ଯେନ୍ଟା ଆମର ତନା ରହେବା, ବୁନା ରହେବା, ଆଉ ଯେନ୍ଟା ବାନ୍ଧ, ଯେନ୍ଟା ବନ୍ଧାକାର ମାନେ ବାନ୍ଧବେ, ଆଉ ଆମର ବୁନକାର ଯେନ୍ଟା ବୁନବା, ସେଟା ମାନଙ୍କର କଷ୍ଟିଂ ହେଇକିରି ଗୁଟେ ଶାଢ଼ୀ ଆଏସି। ଆଉ ଆମର ସେଟା ସବୁ କଷ୍ଟିଂ ହଉଛେ, ସବୁ କେନ୍ଟା କେତେ ଲାଗଲା, ସେ ତାର ବାହାରେ ଆମର ଯେନ୍ଟା କି ତାମାନେ ଲାଭ 200, 400, 500 ରଖିକିରି ଆମର ଶାଢ଼ୀ ସେଲିଂ ହେସି। କିନ୍ତୁ ଆପଣ ମାନେ ଶାଢ଼ୀ ମାନେ ଘିନୁଛନ୍ ଯେନ୍ଟା କି 4000, 5000 ଟଙ୍କା ବି ଲାଭ ରଖିକିରି ଆପଣ ମାନଙ୍କୁ ଠକିକିରି ନଉଛନ୍। ଗୁଟେ ଗୁଟେ ଶାଢ଼ୀ 18,000, 19,000 ଅରିଜିନାଲ ପାଟ ମାନେ ବି ନଉଛନ୍, କିନ୍ତୁ ହେତ୍କି ରେଟ୍ ନାଇଁ ହୁଏ ଅରିଜିନାଲ ପାଟ ଶାଢ଼ୀ, ଯେନ୍ଟା କି ଆମର 13,500, 14,000, 15,000, 16,000 ଭିତରେ ତାମାନେ ହେବା ଅରିଜିନାଲ ପାଟ ମାନେ। ଯେଡ଼େ ଡିଜାଇନ ହେଲେ କି ଯେନ୍ତା ଡିଜାଇନ ହେଇକି ଯେତେକର କ୍ୱାଲିଟି ହେଲେ ବି ହେ ରେଞ୍ଜ ଭିତରେ ହିଁ ହେବା, କିନ୍ତୁ ଆପଣ ମାନେ ଅଧିକା ରେଞ୍ଜରେ ଘିନୁଛନ୍। ତ ଚାଲୁନ୍ ଦେଖମା, ଚାଲୁନ୍। ଦେଖୁନ୍, ରେଡ୍‌ରେ ସୁମତି କଲରର ଡିଜାଇନ ହେଇଛେ। ଦେଖୁନ୍, ବହୁତ ବଢ଼ିଆ ସାଇନିଂ ବି ଅଛେ ଆଉ ବହୁତ ବଢ଼ିଆ ଡିଜାଇନରେ ବି ଅଛେ। ତାର ଆଞ୍ଚଲଟା ଦେଖୁନ୍, କେନ୍ତା ଆଞ୍ଚଲ ପଡ଼ିଛେ, ବହୁତ ବଢ଼ିଆ ବଡ଼ ଆଞ୍ଚଲ ପଡ଼ିଛେ, ଫିନିସିଂ ଆଞ୍ଚଲ। ଆଉ ବ୍ଲାଉଜ ପିସ୍‌ଟା ଦେଖୁନ୍, ଲାଇନିଂ ଆସବା ବ୍ଲାଉଜ ପିସ୍। ବଡି ୱାର୍କଟା ଦେଖୁନ୍, କେନ୍ତା ଲାଗୁଛେ ବଡି ୱାର୍କ ଯେ, ବହୁତ ବଢ଼ିଆ ଲାଗୁଛେ, ବହୁତ ବଢ଼ିଆ ସାଇନିଂ ବି ଅଛେ। ଗଛ ଆଉ ଚକ୍ର ଡିଜାଇନ ହେଇଛେ। ଯିଏ ବି ଅର୍ଡର କରବାର୍ ଲାଗି ଚାହିଁବେ, ଏଇ ଶାଢ଼ୀ ଅର୍ଡର କରିପାରବେ। ଦେଖୁନ୍, ସାଇନିଂ ବି ବହୁତ ବଢ଼ିଆ ଅଛେ, ଆଉ ଏଇଟା ଅରିଜିନାଲ ପାଟ ଏ, ପୁରା ପିଓର ପାଟ। ଦେଖୁନ୍, ପିଓର ପାଟଟା ଯେନ୍ତା ହେଲେ ବି ଟିକେ ସାଇନିଂ ଦେବା, ଆଉ ମିକ୍ସ ପାଟଟା ଯେନ୍ତା ହେଲେ ବି ଟିକେ ଗ୍ଲେଜ୍ ନାଇଁ କରେ ଆମର ଅରିଜିନାଲ ପାଟ ଲେଖନ୍। ଦେଖୁନ୍, ଯିଏ ବି ଅର୍ଡର କରବାର୍ ଲାଗି ଚାହୁଁଛନ୍, ସ୍କ୍ରିନରେ ଯେନ୍ ନମ୍ବର ଦିଆ ହେଇଛେ, ସେ ସ୍କ୍ରିନଶଟ କରୁନ୍ ଆର୍ ଜଲଦି ଅର୍ଡର କରୁନ୍। ଆଉ ଇ ଶାଢ଼ୀର ରେଟ୍ ଆସବା, ପ୍ରାଇସ୍ ଆସବା ମାତ୍ର 13,000 ଟଙ୍କା। ଆପଣ ମାନେ ଯିଏ ବି ଅର୍ଡର କରବାର୍ ଲାଗି ଚାହୁଁଛନ୍, ସ୍କ୍ରିନରେ ଯେନ୍ ନମ୍ବର ଦିଆ ହେଇଛେ, ସେ ନମ୍ବରରେ କଣ୍ଟାକ୍ଟ କରୁନ୍ ଆଉ ଜଲଦି ଅର୍ଡର କରୁନ୍। ଆଉ ଯେନ୍ ମାନେ ବି ଅଧିକା ଅଧିକା ରେଟ୍‌ରେ ଶାଢ଼ୀ ମାନେ ଘିନୁଛନ୍, ଟିକେ ଦେଖିକିରି ଘିନୁନ୍, ଯେନ୍ଟା କି ଆପଣ ମାନେ ବହୁତ 4000, 5000, 3000 ଲସ୍‌ରେ ଆପଣ ମାନେ ଶାଢ଼ୀ ମାନେ ଘିନୁଛନ୍। କିନ୍ତୁ ଦେଖୁନ୍, ଅରିଜିନାଲ ପାଟ ଆମର ପାଖେ ମାତ୍ର 13,000 ଟଙ୍କା। ଆପଣ ମାନେ ଅଲଗା ଭିଡିଓ ମାନେ ବି ଦେଖୁଥିବେ ଯେ ସବୁ 13,000, 14,000, 15,000 ଭିତରେ ହିଁ ରହେବା ଆମର ରେଞ୍ଜ ମାନେ। ଯିଏ ବି ଅର୍ଡର କରବାର୍ ଲାଗି ଚାହୁଁଛନ୍, ସ୍କ୍ରିନରେ ନମ୍ବର ଦିଆ ହେଇଛେ, ସ୍କ୍ରିନଶଟ କରୁନ୍ ଆଉ ଜଲଦି ଜଲଦି ଅର୍ଡର କରୁନ୍।